ହ୍ୟାଲୋ ସାଙ୍ଗମାନେ, ଆପଣମାନେ କେନ୍ତା ଅଛନ୍? ଜୟ ମା ସମଲେଇ। ଆଉ ଏଇଟା ଦେଖୁନ୍, ଗୁଟେ ଭଲ୍ଟେ ଗୁଟେ ନାସ୍ତାଟେ, ମାନେ ଯେନ୍ତା ସନ୍ଧ୍ୟାରେ ଖାଏସନ୍ କି ସକାଲେ ଖାଏସନ୍, ଯେନ୍ତା ନାସ୍ତାଟେ, ହେନ୍ତା ନାସ୍ତାଟେ ନେଇକି ଆସିଛେ। ଆପଣମାନଙ୍କୁ ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଆଉ ହେଲ୍ଦି ନାସ୍ତାଟେ। ଆଉ ଦେଖୁନ୍, ଏଇଟା ହଉଛି ସୋୟାବିନ୍। ସୋୟାବିନ୍‌କେ ମୁଇଁ କାଁ କଲି, ଗରମ ପାଣିରେ ଲୁଣ ଟିକେ ଦେଇକିରି ତାକେ ବୁତରେଇ ଦେଲି। ବୁତରେଇ ଦେଇ ସାରଲି, ତାପରେ ଭଲସେ ବୁତରି ଗଲା ଉତରୁ, ତାପରେ ମୁଇଁ ତାକେ ଢାପିକି ରଖିଦେଲି। କେତେ 5-10 ମିନିଟ୍ ତକ୍ ଢାପିକି ରଖିଦେଲି। ନୁନ୍ ଦେଇକି ବୁତରେଇ ଦେଇଥିଲି। ଆଉ ଏଟାକେ ଢାପି ଢୁପାକି ରଖିଦେଲି। ଆଉ ଏନ୍ତା ହିଁ ଭଲ୍ ଲାଗ୍ସି, ଏଟା ବହୁତ ହେଲ୍ଦି ଆଏ, ଦେହ ପକ୍ଷେ ଭଲ୍ ଆଏ। ଆମେ ଯେନ୍ତା ବାହାରେ ଜିନିଷ ନା ଖାଇକିରି ଏନ୍ତା ଘରେ ଯଦି ବନେଇକି ଖାଏମା କିନି, ବହୁତ ବଢ଼ିଆ ଆଏ। ଆଉ ଦେଖୁନ୍, ଏଇଟା ହେଲା, ଢାପିକି ରଖିଦେଇଥିଲି, ତାପରେ ସେଟା ଫୁଲବା ଟିକେ ବୋଲିକିରି ରଖିଥିଲି। ତାପରେ ଇଆଡ଼େ କାଁ କଲି, ଗାଜର ଆଉ ବିଟ୍‌କେ ଭଲ୍ କି ଚୁପା ଚୁପି ଛଡ଼େଇକିରି ମାନେ କୁରି ଦେଇଥିଲି। ଆମର୍ ଛୋଟ ଛୋଟ କରି କାଟି ବି ପାରବେ, ନହେଲେ କୁରି ବି ପାରବେ, ଏନ୍ତା ଛୋଟ ଛୋଟ କରିକିରି। ଆଉ ମୁଇଁ ନାଇଁ କାଟିକିରି, ସିଝବା କିନି ପଛେକା ଫେର୍ ଗୋଟା ଗୋଟା ରହିଯିବା ବୋଲିକିରି, ହେଥିଲାଗି ଛୋଟ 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 କରିକି ମୁଇଁ କୁରି ଦେଇଥିଲି, ବିଟ୍ ବି ଆଉ ଗାଜର ବି ଦୁଇଟାକେ। ଆଉ ଏଇଟା ବହୁତ ସହଜ ବି ଆଏ। ଆପଣମାନେ ଯଦି ନାଇଁ ଛାନଲେ ବି ଚଲବା। ଯେନ୍ତା କି ଫ୍ରାଏ ପ୍ୟାନ୍‌ରେ ଆପଣମାନେ ଫ୍ରାଏ ବି କରିପାରବେ, ଯେନ୍ତା କି ଫ୍ରାଏ କରିକି ଟିକେ ଟିକେ ତେଲ ଦେଇକି ବି ଫ୍ରାଏ କଲେ ବି ହେସି। ଆଉ ଦେଖୁନ୍, ଏଇଟା ଫୁଲିକିରି ପୁରା ଗୋଲ ଗୋଲ ହେଇଯାଇଛେ, ଭଲସେ ପୁରା ବୁତରି ଯାଇଛେ। ଏଟାକେ କାଁ କରବେ, ଚିପି ଚିପିକିରି ପୁରା ସୁଖା କରିଦେବେ, ବେଶୀ ମାନେ ପାଣି ଯେନ୍ତା ନାଇଁ ଥିବା। କାଁ କରିକି ଯେତେବେଲେ ଆମେ ବନାମା ଗୋଲ କରିକିରି, ଯେନ୍ତା କବାବ ମିତାଲ ବନାମା, ହେତ୍କି ବେଲେ ପାଣିଆ ହେଇଗଲେ ଭଲ୍ ନା ଲାଗେ। ହେଥିଲାଗି ଭଲ୍ କି ଚିପି ଚିପିକି ସବୁ କାଢ଼ିଦେବେ। ତାପରେ ଏଟାକେ ନେମା, ଗ୍ରାଇଣ୍ଡିଙ୍ଗ କରିଦେମା। ଯେତ୍କି ଥିବା ହେଟାକେ ସବୁ ଅଧା ଅଧା କରି ଗ୍ରାଇଣ୍ଡିଙ୍ଗ କରିଦେବେ। ଦେଖିବେ, ଗ୍ରାଇଣ୍ଡିଙ୍ଗ କଲା ବେଲେ ବି ଅସୁବିଧା ହେସି ଟିକେ। ଭଲସେ ଗ୍ରାଇଣ୍ଡିଙ୍ଗ କରିଦେବେ, ଯେନ୍ତା ପୁରା ଛୋଟ ଛୋଟ ହେଇଯିବା, ଘାଣ୍ଟି ଘାଣ୍ଟିକି କରିଦେବେ ଗ୍ରାଇଣ୍ଡିଙ୍ଗ। ଦେଖୁନ୍, ଏଇଟା ମୁଇଁ ଗ୍ରାଇଣ୍ଡିଙ୍ଗ କରିଦଉଛେ। ଆଉ ମୁଇଁ ବଏଲି ନୂଆ ଜିନିଷଟେ ବନାସି, ଦେଖମା କେନ୍ତା ଲାଗୁଛେ, ଟେଷ୍ଟ କରିକି ଦେଖମା କେନ୍ତା ଲାଗୁଛେ ବୋଲିକି ଏଇଟା ବନାଲି। ଆଉ ଦେଖୁନ୍, ଏଇଟା ଗ୍ରାଇଣ୍ଡିଙ୍ଗ କରିକିରି ମଝି ମଝିରେ ଗୁଟା ଗୁଟା ରହିଯାଇଥିଲା, ତାପରେ ଫେର୍ ତାକେ ମୁଇଁ କାଢ଼ିକି ଫେର୍ ବି ଗ୍ରାଇଣ୍ଡିଙ୍ଗ କଲି। ଆଉ ଏନ୍ତା ହିଁ ଗ୍ରାଇଣ୍ଡିଙ୍ଗ କରିଦେବେ ପୁରା ଚୁନ ଚୁନ କରିକି। କାଁ କରି କବାବ ମିତାଲ, କବାବ ମାନେ ମିତାଲ କାଣା, କବାବ ତ କହବାକେ ପଡ଼ବା ଯିବା ନା ଯେନ୍ତା। ଆଉ ଏଇଟା ଦେଖୁନ୍, ଗାଜର ବିଟ୍‌କେ ସେଥି ଦେଇଦେଲି, ଯେନ୍ କାଟିଥିଲି ଛୋଟ ଛୋଟ କରିକିରି। ତାପରେ ଏଇଟା ଦେଖୁନ୍, ପିଆଜ ଟିକେ ଦେଇଦେଲି, ତାପରେ ବେସନ ଟିକେ ଦେଇଦେଲି, 3 ଚାମଚ ଦେଇଦେଲି ବେସନ, ଯେନ୍ତାକି ସେ ବାନ୍ଧିକି ରଖବା। ତାପରେ ନୁନ୍ ଟିକେ ସିଝା ହେଇଥିଲା ସେ ଅନୁସାରେ ଦେଖିକି, ସରି, ବୁତରା ହେଇଥିଲା ସେ ଅନୁସାରେ ଦେଖିକି ନୁନ୍ ଟିକେ ଦେଇଦେବେ। ତାପରେ ହଳଦୀ ଟିକେ ଦେଇଦେଲି, ମିର୍ଚା ଗୁଣ୍ଡ ଟିକେ ଦେଇଦେଲି, ତାପରେ ବ୍ଲାକ୍ ପେପର୍ ଯେନ୍ତା, ଏଇ ଆମର ଗୋଲମରିଚ ଗୁଣ୍ଡ, ସବୁକେ ଯାହା ଯାହା ଦେବାର କଥା ମସଲା ମସଲି ଦେଇଦେବେ, ଭଲ୍ କି ତାକେ ଗୁଲେଇ ଦେବେ। ଆଉ ତାପରେ ଗୋଲ ଗୋଲ କରିଦେବେ। ଆଉ ଏନ୍ତା ସେପ୍‌ରେ ଗୋଲ କରିକି ତାପରେ ଟିକେ ଚେପ୍ଟା କରିଦେବେ। ଚେପ୍ଟା କରିକିରି ଆପଣମାନେ ନାଇଁ ଛାନଲେ ବି ଏଟାକେ ଫ୍ରାଏ କଲେ ବି, ଟିକେ ଟିକେ ତେଲ୍ ଦେଇକି ଫ୍ରାଏ କଲେ ବି ଏତ୍କି ବଢ଼ିଆ ଲାଗୁଥିଲା ଯେ ନାଇଁ କହୁନ୍, ବହୁତ ବଢ଼ିଆ ଲାଗୁଥିଲା। ଯେନ୍ତାକି ଆମେ ନାସ୍ତା ବି ଖାଇପାରମା, ସକାଲେ ବି ନାସ୍ତା ଖାଇପାରମା, ସନ୍ଧ୍ୟାରେ ବି ସ୍ନାକ୍ସ ଟାଇପ୍‌ର ହେନ୍ତା ବି ଖାଇପାରମା। ଦେଖୁନ୍, ଆଉ ଏଥିରେ ଚଟନିଟା ମୁଇଁ ନା ବନେଇ, ଚଟନି ବି ବଢ଼ିଆ ବନେଇଦେବେ, ଟମାଟର ଚଟନି, ଧନିଆ ପତ୍ର ଦେଇକିରି, କଞ୍ଚା ମିର୍ଚା ଦେଇକିରି, ଲେସୁନ୍ ଦେଇକିରି ଚଟନି ଟିକେ ବନେଇଦେଲେ ଚଟନି ସାଙ୍ଗେ ଖାଇଲେ ଆହୁରି ଭଲ୍ ଲାଗ୍ବା। ମୋର୍ ପାଖେ ଟାଇମ୍ ବି ନାଇଁ ଥିଲା, ମୁଇଁ ବନେଇଦେଲି ଏଟାକେ, ଆଉ ମୁଇଁ ଚଟନି ଚୁଟା ନାଇଁ ବନେଇ, ହେନ୍ତେ ଏଥି ଗରମ ଗରମ ଖାଇଲେ ବହୁତ ବଢ଼ିଆ ଲାଗୁଥିଲା। ଥରେ ଏନ୍ତା କରିକି ଦେଖିବେ, ବହୁତ ବଢ଼ିଆ। ଆଗରୁ ତ ମୁଇଁ ଆପଣମାନଙ୍କୁ ଲଙ୍ଗ୍ ଭିଡ଼ିଓଟା ନୂଆଖାଇରେ ଦେଇଥିଲି, ଆଉ ଲଙ୍ଗ୍ ଭିଡ଼ିଓ ନାଇଁ ଛାଡ଼ିଥାଇ। ଆପଣମାନଙ୍କୁ ମୋ ଭିଡ଼ିଓ ସବୁ କେନ୍ତା ଲାଗୁଛେ କହିବେ। ଆଉ ଯେନ୍‌ମାନେ ମୋର୍ ଫେସବୁକ୍‌ରେ ବି ଅଛନ୍, ଫେସବୁକ୍‌ରେ ବି ଫଲୋ କରିଦେବେ। ଆଉ ଏଇଟା ମୋର୍ ୟୁଟ୍ୟୁବ୍‌ରେ ବି ଆପଣମାନେ ଲାଇକ୍ କରିଦେବେ, କମେଣ୍ଟ କରବେ। ଦେଖୁନ୍, ମୁଇଁ ଟିକେ ତେଲ ଦେଇକି କେତେ ଠିଆ ହେଇକି ଏଇଟା ଏନ୍ତା କରି ଫ୍ରାଏ କରମି ବଏଲି, ଆଉ ଏଇଟାକେ ମୁଇଁ ଛାନିଦେଲି, ଟିକେ ବାଗି ତେଲ୍ ଦେଇକିରି ଛାନିଦେଲି। ଏନ୍ତା କରିକି ସବୁ ଛାନିଦେଲି। ତାପରେ ଆପଣମାନେ ଦେଖିଲେ ତ କେତେ ସୁନ୍ଦର ଲାଗୁଛେ। ଆଉ ବାନ୍ଧିକି ନା ରଖିଲେ ସେ ଜିନିଷଟା ଭଲସେ ନା ହୁଏ, ବାନ୍ଧବାର୍ ଲାଗି ତ ବେସନ ଦେବାକେ ପଡ଼ବା। ଆଉ ଦେଖୁନ୍, ଛାନି ଦେଲା ଭିତରୁ ବହୁତ ବଢ଼ିଆ ଦିଶୁଥିଲା, ଲାଲ୍ ଲାଲ୍। ଏଥି କଲର୍ ପାଉଡ଼ର ଦେବାକେ ବି ନାଇଁ ପଡ଼େ, କାଁ କରିକି ଦେଖୁନ୍, ଗାଜର ବିଟ୍ ବି ମୁଇଁ ଦେଇଥିଲି, ହଳଦୀ ପାଉଡ଼ର ବି ଦେଇଥିଲି, ହେଥିଲାଗି କଲର୍ ଗୁଣ୍ଡ ନାଇଁ ଦେଲେ ବି ଚଲବା। ମିର୍ଚା ଗୁଣ୍ଡ ଟିକେ ଦେବେ ଯେ ଅଧିକ ଯେ ଭଲ୍ ଲାଗ୍ବା। ଦେଖୁନ୍, ଛାନି ଛୁନା ସବୁ ଅଧା ଅଧା କରି ଛାନି ଦେଲି। ଏନ୍ତା ହିଁ କରବେ। ଆଉ ମୋର୍ ଲଙ୍ଗ୍ ଭିଡ଼ିଓ କେତେ ଦିନ୍‌କେ ଘାଏ ଯିବା ଦେଖିବେ। ଆପଣମାନେ ମୋର୍ ଫେସବୁକ୍ ID, ମୁଇଁ ଲିଙ୍କ୍ ଦେଇ ଦେଇଥିମି ଏଥି। ଆପଣମାନେ ମୋର୍ ଫେସବୁକ୍ ଆଇଡିକେ ବି ଯିବେ, ଫଲୋ କରବେ। ଆଉ ୟୁଟ୍ୟୁବ୍କେ ବି ଦେଖବେ, ଯେନ୍ମାନେ ଦେଖୁଛନ୍, ଯେନ୍ ଏରିଆରେ ଦେଖୁଛନ୍। ଆପଣମାନଙ୍କୁ ଏଇଟା ଥରେ କରିକି ଦେଖବେ, କେନ୍ତା ଲାଗଲା ଯେ କହେବେ, କମେଣ୍ଟ କରବେ। ଆଉ ଦେଖୁନ୍, ଲାଷ୍ଟେ ଛନାଛନି ସରିକି ଏନ୍ତା ହିଁ ଦିସ୍ଲା। ତାପରେ ମସ୍ତ ଲାଗୁଥିଲା, ଖାଇଲୁ ଯେ। ଆଉ ବେଶୀ ବି ଏତେ ଟାଣ୍ ବି ନାଇଁ ଥାଇ, ପୁରା ଭିତରଟା ବି ବହୁତ ସଫ୍ଟ ଥିଲା। ଆଉ ହେନ୍ତି ଦେଖୁନ୍, ମୁଇଁ ଆପଣମାନଙ୍କୁ ଘଷିକି ଦେଖଉଛି, ଆଉ ଦେଖୁନ୍, ଫାଲ୍ କରିକି ବି ଦେଖଉଛି, କେତେ ସୁନ୍ଦର ଦେଖା ଯାଉଥିଲା, ଲାଗୁଥିଲା ବି ଟେଷ୍ଟ। ଖାଲି ଏତ୍କି ଯେ ମିର୍ଚା ଗୁଣ୍ଡ ମୋର୍ ଟିକେ କମ୍ ଥିଲା। ଆଉ ଆପଣମାନଙ୍କୁ ମୋର୍ ଭିଡ଼ିଓଟା କେନ୍ତା ଲାଗଲା ଯେ କହେବେ, ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଫେସବୁକ୍ ଆଇଡିକେ ବି ଯିବେ, ଫଲୋ କରବେ। ଆଉ ଦେଖୁନ୍, ପୁରା ହେଇଗଲା ମୋର୍ ଇଟା, ଯେନ୍ତା କି କାଣା ସୋୟାବିନ୍ କବାବ କହିଲେ ବି ହେବା, ଆଉ ଆପଣମାନେ ଯାହା ବି ନାଁ ଦେଇ ପାରିଲେ ବି ଏଇଟା ହେବା। ଲେକିନ୍ ଏଇଟା ଦେହ ପକ୍ଷେ ଖରାପ ବି ନୁହେଁ, ବାହାର ଜିନିଷ ଠାରୁ ଖାଇବାର ଅପେକ୍ଷା। ରଖୁଛେଁ।